ନମସ୍କାର ଆଜ୍ଞା। ପିଏମ୍ କିଷାନ ଯୋଜନାରେ ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, ସାମିଲ ଅଛନ୍, ଠିକ୍ ସେ କହେବାର୍ କି ଗଲେ ବେନିଫିସିଆରୀ ବି ଅଛନ୍, ସେମାନକର୍ ଲାଗି ଆଜ୍ଞା ଗୁଟେ ଖୁସିର୍ କଥା। ପିଏମ୍ କିଷାନ ଯୋଜନାର 18 ନମ୍ବର କିସ୍ତି ଆଜ୍ଞା, ଯେନ୍ଟା ଆପଣ 2000 ଲେଖା ପାଇସନ୍, ସେ କିସ୍ତିଟା ଆଜ୍ଞା ଇ ଆସୁଛେ 5 ତାରିଖ ଦିନ, ଅକ୍ଟୋବର 5 ତାରିଖ ଦିନ ଆପଣମାନେ ପାଇବାର୍କେ ଯାଉଛନ୍। ତ ସେଥିର୍ ଲାଗି ମୋର୍ ଚାଷୀ ଭାଇମାନକେ ଗୁଟେ ଛୋଟିଆ ଅନୁରୋଧଟେ କରୁଛେଁ କି ସେମାନେ କେନ୍ସି ଜନସେବା କେନ୍ଦ୍ର କିମ୍ବା କୌଣସି ମୋ ସେବା କେନ୍ଦ୍ର, ଯଦି ଚାହେଁବେ ବେଲେ ତାଙ୍କର୍ ନିଜର୍ ମୋବାଇଲରେ ଥରେ ପିଏମ୍ କିଷାନ ଯୋଜନାର ଅଫିସିଆଲ ପୋର୍ଟାଲକେ ଯାଇକିରି ତାଙ୍କର୍ ଷ୍ଟାଟସ୍କେ ଟିକେ ଆଜ୍ଞା ଥରେ ଚେକ୍ କରିନଉନ୍। ସେ ଜାଗାରେ ଆଜ୍ଞା ଆପଣକେ କାଣା ଚେକ୍ କରବାକେ ପଡ଼ବା? ପହେଲା କରି ତ ଆଜ୍ଞା ବ୍ୟାଙ୍କ ସିଡିଂ ଷ୍ଟାଟସ୍ଟା ଆପଣଙ୍କର ଠିକ୍ ଅଛେ କି ସେଟା ଦେଖିନଉନ୍। ତାରପରେ ରହେଲା ଡିବିଟି ମୋଡ୍ଟା ଆଜ୍ଞା ଆପଣ ଠିକ୍ ଅଛେ କି ସେଟା ଦେଖିନଉନ୍। ଆଉ ଗୁଟେ ରହେଲା ଆଧାର ଇ-କେୱାଇସି ଆପଣଙ୍କର ଠିକ୍ ଅଛେ, ଓକେ ଅଛେ, ସେଟା ବି ଆପଣ ଦେଖିନଉନ୍। ଯଦି ଆଧାର ଇ-କେୱାଇସି ଠିକ୍ ନିନ ବୋଇଲେ ଆଜ୍ଞା ତାର୍ ପୋର୍ଟାଲଟା ଏବେ ଚାଲୁଛେ, ଆପଣ ସେ ପୋର୍ଟାଲରେ ଯାଇକିରି ଆପଣଙ୍କର ଇ-କେୱାଇସି କରିନଉନ୍। ଇ ସବୁ ଜିନିଷ୍ ଯଦି ଆପଣଙ୍କର ଷ୍ଟାଟସ୍ରେ ଠିକ୍ ଅଛେ ବୋଇଲେ ଆଜ୍ଞା ଆପଣ ପଇସାଟା ଇ ଆସୁଛେ 5 ତାରିଖ ଦିନ ପାଇପାରବେ। ଆଧାର ଇ-କେୱାଇସି କେନ୍ତା କରବେ ବୋଇଲେ ସେଟା ବି ଆଜ୍ଞା ମୁଇଁ ଆଜ୍ ଇ ଭିଡିଓରେ ଆପଣକେ ବତାବି। ପହେଲା କରି ଆମର୍ ଚ୍ୟାନେଲକେ ଆସିଛନ୍ ବୋଇଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ତାର୍ ସଙ୍ଗେ ସଙ୍ଗେ ଆଜ୍ଞା ବେଲ୍ ଆଇକନ୍କେ ବି ପ୍ରେସ୍ କରିଦଉନ୍। ତ ଆଧାର ଇ-କେୱାଇସିଟା କରବାରଟା କେନ୍ସି ବଡ଼ କଥା ନୁହେଁ ଆଜ୍ଞା। ଆପଣ ଯଦି ଚାହେଁବେ ତ ଆପଣଙ୍କର ମୋବାଇଲରେ ନିଜେ ମଧ୍ୟ ଇ-କେୱାଇସିଟା କରିପାରବେ। ତ ସେତାର୍ ଲାଗି ଆପଣ କାଣା କରବେ, ଆପଣଙ୍କର ମୋବାଇଲ ବ୍ରାଉଜରକେ ଓପନ୍ କରିନେବେ। ଓପନ୍ କରଲା ପରେ ସର୍ଚ୍ଚ ବାର୍ରେ ଆଜ୍ଞା ପିଏମ୍ କିଷାନ ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କରଲା ପରେ ଆପଣଙ୍କର ସାମନାରେ ଇ ଭଳିଆ ତାର୍ ଅଫିସିଆଲି ୱେବସାଇଟ୍ଟା ଆଜ୍ଞା ଫାଷ୍ଟ କରି ଶୋ କରୁଥିବା, ଯେନ୍ଟା କି ପିଏମ୍ କିଷାନ ସମ୍ମାନ ନିଧି ବୋଲିକିରା ଲେଖା ହେଇଥିବା। ଲିଙ୍କରେ ଆଜ୍ଞା ଆପଣମାନେ କ୍ଲିକ୍ କରିଦେବେ। ତାରପରେ ତଲକେ ଆସବେ ତ ଆପଣଙ୍କର ସାମନାରେ ଆଜ୍ଞା ନ୍ୟୁ ଫାର୍ମର ରେଜିଷ୍ଟ୍ରେସନ, ତାର୍ ତଲେ ଇ-କେୱାଇସି, ଆଉ ତାର୍ ତଲେ ନୋ your status ବୋଲିକିରି ତିନଟା ଅପସନ୍ ଦେଖବାର୍କେ ମିଲବା। ଇ ଜାଗାନୁ ଯଦି ଟିକେ ତଲକେ ଆସିଯିବେ ତ ଆଜ୍ଞା ଆପଣକେ ଯେନ୍ ପହେଲା କରି ନ କହୁଥିଲି ଯେ ପିଏମ୍ କିଷାନର 18 ନମ୍ବର କିସ୍ତି ଯେନ୍ଟା କି ଆସୁଛେ ଅକ୍ଟୋବର 5 ତାରିଖ ଦିନ ଆପଣମାନକେ ଦିଆଯିବା, ସେଟା ଆଜ୍ଞା ଇନେ ସଫା ସଫା ଲେଖା ହେଇଛେ। ଆପଣ ଚାହେଁବେ ବୋଲେ ଇଟା ପଢ଼ି ପାରବେ। ତାର୍ ତଲେ ବି ଲେଖା ହେଇଛେ ଯେ ଇ-କେୱାଇସି ପୋର୍ଟାଲଟା ବର୍ତ୍ତମାନ ଖୁଲା ଅଛେ, ଆପଣ ଏଖେନ୍ ଚାହେଁବେ ବୋଇଲେ ଇ-କେୱାଇସିଟା କରିପାରବେ। ତ ଇ-କେୱାଇସି କରବାର୍ ଲାଗି ହେଲେ ଆଜ୍ଞା ଆପଣ ସିଧା ପଲେଇ ଆସବେ ଇ-କେୱାଇସି ଅପସନ୍କେ, ଆଉ ଇ-କେୱାଇସି ଅପସନ୍ରେ ଆଜ୍ଞା ଆପଣ କ୍ଲିକ୍ କରିନେବେ। କ୍ଲିକ୍ କରଲା ପରେ ଆପଣ ସିଧା ତଲକେ ପଲେଇ ଆସବେ, ଓଟିପି ବେସ୍ଡ ଇ-କେୱାଇସି। ଆପଣ ଆଜ୍ଞା ଓଟିପି ବେସ୍ଡରେ କରିପାରବେ, ସେଥିର୍ଲାଗି ମୁଇଁ ଆପଣକେ କହୁଥିଲି, ଆପଣ ନିଜେ ଚାହେଁବେ ବେଲେ ଘରେ ବସିକିରା ବି କରିପାରବେ। ତ ଇ ଜାଗାରେ କାଣା କରବେ ନା, ଆପଣଙ୍କର ଆଧାର ନମ୍ବରକେ ଆଜ୍ଞା ଟାଇପ୍ କରିଦେବେ ଆଉ ତଲେ ସର୍ଚ୍ଚ କରିନେବେ। ସର୍ଚ୍ଚ କରଲା ପରେ ଯଦି ଆପଣଙ୍କର ସାମନାରେ ଇ ଭଳିଆ ଲେଖୁଛେ, ଯେନ୍ଟା କି "e-KYC is already done", ତ ଆଜ୍ଞା ଆପଣକେ ଇ-କେୱାଇସି କରବାର୍କେ ଦରକାର ନିନ, ଆପଣଙ୍କର ଇ-କେୱାଇସି ଅଲରେଡ଼ି ଡନ୍ ହେଇଛେ। ତ ଚାଲୁନ୍ ତ ଆଜ୍ଞା ମୁଇଁ ଆପଣକେ ଦୁସରା ଜଣଙ୍କର ଇ-କେୱାଇସି କରିକା ଦେଖଉଛେଁ, ଯେନ୍ଟା କି ଇ-କେୱାଇସି କମ୍ପ୍ଲିଟ୍ ନିହା ହୁଏ। ତ ଦେଖୁନ୍, ମୁଇଁ ଇନେ ଆଉ ଜଣଙ୍କର ଆଧାର ନମ୍ବରଟେ ଟାଇପ୍ କରିଦଉଛେଁ, ଆଉ ଯେନ୍ତା ପହେଲା କରି ସର୍ଚ୍ଚ କରଲି ସେନ୍ତା ଇନେ ସର୍ଚ୍ଚ କରିଦଉଛେଁ। ତ ସର୍ଚ୍ଚ କରଲା ପରେ ଦେଖୁନ୍, ଇ ଜାଗାରେ ଆପଣକେ ମାଗୁଛେ କି ଆଧାର ରେଜିଷ୍ଟର୍ଡ ମୋବାଇଲ ନମ୍ବର। ତ ଆପଣ ଇ ଜାଗାରେ ଆପଣଙ୍କର ମୋବାଇଲ ନମ୍ବରଟା ଦେଇଦେବେ, ପରେ ଗେଟ୍ ଓଟିପି କରିଦେବେ। ଗେଟ୍ ଓଟିପିରେ କ୍ଲିକ୍ କଲା ମାତ୍ରକେ ଆଜ୍ଞା ଆପଣଙ୍କର ମୋବାଇଲ ନମ୍ବରରେ ଗୁଟେ ଓଟିପି ଯିବା, ସେ ଓଟିପିଟା ଇ ଜାଗାରେ ଟାଇପ୍ କରିଦେବେ। ତାରପରେ ଆପଣ ଗେଟ୍ ଆଧାର ଓଟିପିରେ କ୍ଲିକ୍ କରିଦେବେ। ଗେଟ୍ ଆଧାର ଓଟିପିରେ କ୍ଲିକ୍ କଲା ମାତ୍ରକେ ଆଜ୍ଞା ଫିର୍ ସେ ଆପଣଙ୍କର ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେଥି ଆଉ ଗୁଟେ ଓଟିପି ଯିବା। ଆପଣ ଇ ଜାଗାରେ ସେ ଓଟିପିକେ ଟାଇପ୍ କରିଦେବେ, ତାରପରେ ସବମିଟ୍ କରିଦେବେ। ସବମିଟ୍ରେ କ୍ଲିକ୍ କଲା ମାତ୍ରକେ ଆଜ୍ଞା ଆପଣଙ୍କର ସାମନାରେ ଇ ଭଳିଆ ଲେଖବା, ଯେନ୍ଟା କି "e-KYC has been done successfully"। ତ ଆପଣ ଜାନିଯିବେ, ଆପଣ ଇ-କେୱାଇସି କମ୍ପ୍ଲିଟ୍ କରିନେଇଛନ୍। ତ ଇଟା ଥିଲା ଆଜ୍ଞା ଆମର୍ ଦିନୁ ଆପଣମାନଙ୍କର ଲାଗି ଗୁଟେ ଛୋଟିଆ ଇନଫରମେସନ୍ଟେ। ଯଦି ଭିଡିଓଟା ଭଲ୍ ଲାଗିଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ସାଥ ହି ସାଥ ଆଜ୍ଞା ବେଲ୍ ଆଇକନ୍କେ ବି ଦବେଇ ଦେବେ, ଆଉ ସାଙ୍ଗସାଥିମାନକୁ ସେୟାର କରବାର୍ ଲାଗି ନି ଭୁଲବେ।